ଆଗଲପୁର ବ୍ଲକର ମାଝୀ ମିଡିଆର କହେବାର୍ ଲାଗି ମୁଇଁ ଚାହୁଁଛେ। ଦୀପାଞ୍ଜଳି ଦାସର ଯେନ୍ କାମ୍ କରିଛେ, ସେ କାମ୍ ଲାଗି ମତେ ବହୁତ ଦୁଃଖ ଲାଗୁଛେ। ମୁଇଁ ହଉଛେ କଂସ ଦରବାରର ଗୁଟେ ମଲ୍ଲ ଭାସିମି। ବାକି ଯେନ୍ ଭୁଲ୍ କାମ୍ କରିଛେ, ଦୁଇଟା ଛୁଆ ଛାଡ଼ିକରି, ମତେ ବହୁତ ଦୁଃଖ ଲାଗିଛେ। ବାକି ସୋର୍ ଯେନ୍ ଦିନ ପାଇଲି ମୁଇଁ, ବାକି ଏମାନଙ୍କର କଥାବାର୍ତ୍ତା ଶୁନିକରି ମୁଇଁ ଦୁନିଆ ପୁରା ବଦଲିଗଲା। ମୁଇଁ ସେନୁ କୀର୍ତ୍ତନ ପାର୍ଟିରେ ପଢୁଥିଲି ମୁଇଁ। ସେନୁ 50-60 ହଜାର ଟଙ୍କା ଖର୍ଚ୍ଚା କରିଥିଲି ନା ମୁଇଁ। ସବୁ ସାମାନ ଘିନିକରି ମୁଇଁ କୀର୍ତ୍ତନ ପାର୍ଟିରେ କରବାର୍ ଲାଗି ଚାହୁଁଥିଲି ମୁଇଁ। ଯେ ମିଡିଆ ଦେଖିକରି ଯେନ୍ ହତା ଶୁନିକରି ମୁଇଁ ସେନୁ କରବାର୍ ଲାଗି ମୋର୍ ଗୋଡ଼୍ ହାତ୍ ଆରୁ ନି ଚଲଲା କିଛି। ଯେନ୍ କାମ୍ ମାନେ କରିଛେ ଦୀପାଞ୍ଜଳି ଦାସ, ମତେ ବହୁତ ଦୁଃଖ ଲାଗୁଛେ। ସେ ତାମାନେ କାଣା ଭାବୁଛେ? ଆର୍ ଗୁଟେ ମିଡିଆ ବାଲା ସାଙ୍ଗେ ଯଦି ଯାଇଛେ, ଆମେ ଭାବୁଥିଲୁ ସେ କେନୁ ତାର୍ ବର୍ ତ ମଦ ପିଇକିରି ମାରି ଦେଇଛେ କି କାଣା କରିଛେ ବୋଲିକିରି ଯେନ୍ଟା ଶୁଣୁଥିଲୁ ଆମେ। ବାକି ସେ ବିଚରା ବି ମଦ ତ ପିଇଛେ ତ ସେ ତ ତାର୍ ମା ଘରକେ ପଲେଇ ଯିବାର୍ କଥା। ତାର୍ ମାର୍ ବି କଥା ଶୁନୁଛୁଁ, ତାର୍ ଝିର୍ କଥା ବି ଶୁନୁଛୁଁ, ତାର୍ ମୁନସର୍ କଥା କହୁଛୁଁ, ତାର୍ କଥା ବି ଯେତେବେଲେ ଶୁନଲୁ, ଆମକୁ ବହୁତ ଦୁଃଖ ଲାଗୁଛେ। ସେ ହେ କାମ୍ ନି କରିକରି ଆମର୍ ଇଟା ବଦନାମ କରିଲା। ଆମେ ନୂଆ ପାର୍ଟି ଗଢ଼ବାର୍ ଲାଗି ଆମେ ଚାହୁଁଥିଲୁ, ସେ ପାର୍ଟି ଆମେ ତାମାନେ ଆମର୍ ସବୁ ହନ୍ତା କରିନେଇଛୁ, ଲସ୍ କରିନେଇଛୁ ସବୁ। ଇହାନି ଆମର୍ ବହୁତ ଖର୍ଚ୍ଚା ହଉଛେ। ଆରୁ ଏନ୍ତା ଆମର୍ ଓଡ଼ିଶାରେ ଏନ୍ତା ହେସି ବୋଲି ମୁଇଁ ନି ଜାନିଥି କେଭେ। ସେନୁ କରସି ବୋଲିକରି କୀର୍ତ୍ତନ ପାର୍ଟି ବାଲେ ମୁଇଁ କରିକରି ମୁଇଁ ବି ଗୁଟେ ଗଢ଼ବାର୍ ଲାଗି ଚାହୁଁଥିଲି। ସେନୁ ଦେଖିକରି ମୋର୍ ଗୋଡ଼୍ ହାତ୍ ଆର୍ ମୋର୍ ପଇସା ପତର୍ ଯେତ୍କି ଖର୍ଚ୍ଚା କରିଥିଲି ବି ସେଟା ବନ୍ଦ କରିକି ମୁଇଁ ରହିଛେ। ବାକି ଇନୁ ଯେନ୍ କାମ୍ କରିଛନ୍, ଟୁକେଲ୍ ଦୁଇଟା ଯଦି ଜନମ୍ କରିଛନ୍ ବଏଲେ, ଟୁକେଲ୍ ଇମାନଙ୍କୁ ଜନମ୍ କରିଛନ୍ ବଏଲେ ପଇସା ଖର୍ଚ୍ଚା ହେବା ବୋଲିକରି ଇମାନେ ଟୁକେଲ୍ ମାନଙ୍କୁ ଛାଡ଼ିକରି ପଲେଇ ଯାଇଛନ୍। ସେନୁ ଯାଇକରି ଯଦି ଇମାନେ ଭାବିଛନ୍, ସେନୁ ପିଲା ଜନମ୍ କର୍ମି ବୋଲି ଭାବିଛନ୍ କି ଟୁକେଲ୍ ମାନଙ୍କୁ ଇମାନେ ବଟାମି ବୋଲି ହନ୍ତା ବୋଲିଛନ୍ ବୋଲିକରି, ସେଟା ଆପଣମାନେ ଦେଖୁନ୍, ସେଟା ଭାବିକରି ଦେଖୁନ୍, ଇଏ କାଣା ଭାବିକରି ଯାଇଛନ୍ ଯେ ସେଟା ଆପଣମାନେ ଚିନ୍ତା କରୁନ୍। ସେ କଥା ମତେ ଦେଖୁଛେ, ମତେ ବହୁତ ଦୁଃଖ ଲାଗୁଛେ, ମତେ ଖାଇବାର୍ ଲାଗି ମନ୍ ନି ଲାଗ୍ବାର୍। କା'ନେ ମୋର୍ ଖର୍ଚ୍ଚା କରି ମୁଇଁ ଗୁଟେ କୀର୍ତ୍ତନ ପାର୍ଟି କରବାର୍ ଲାଗି ଚାହୁଁଥିଲି, କୀର୍ତ୍ତନ ପାର୍ଟିକେ ମୁଇଁ ବନ୍ଦ କରିଦେଲି ନ। ଆର୍ ଏନ୍ତା ଦୁନିଆରେ ହେସି ବୋଲି ମୁଇଁ ନି ଜାନି, ପିଲା ଟୁକେଲ୍ ପଲାସନ୍ ବୋଲି ଯାଇଛେଁ ମୁଇଁ। ଆର୍ ଇ ଦୁଇଟା ମାର୍ ଛୁଆ ପଲାସନ୍ ବୋଲି ମୁଇଁ କେଭେ ନି ଜାନିଥି। ଦୁଇଟା ମାର୍ ଛୁଆ ଟୁକେଲ୍ ବୋଲିକରି ଇ ପଲେଇ କି ପିଲା ଜନମ୍ କରିମି ଆରୁ ସେନୁ ମୁଇଁ ବସବା ଖାଇମି ବୋଲି ପଲଉଛେ, କାଣା ବୋଲିକି ସେଟା ଆପଣମାନେ ଚିନ୍ତା କରୁନ୍। ସେ ଟୁକେଲ୍ ମାନଙ୍କର ଯେନ୍ ଇହାନି ଦେଖୁଛୁଁ ଆମେ ଗୁଲଗୁଲା, ସେ ଟୁକେଲ୍ ମାନେ କାଣା କରବେ, କାଣା ବୋଲି ଗୁଲଗୁଲା ଆମେ ସହି ନି ପାରବାର୍। ଯେନ୍ ଛୋଟ୍ ଟୁକେଲ୍ ବି କହୁଛେ, ବଡ଼୍ ଟୁକେଲ୍ ବି ଯେନ୍ତା କହୁଛେ, ପାଠ୍ ନି ପଢ଼ବାର୍, ସେ ମଦ ପିଉଛେ, ଏନ୍ତା ସେନ୍ତା ବୋଲି କହୁଥିଲା। ବଏଲେ କାଁ କରି ସେ ପଲଉଛି? ତା ମା ଘରକେ ଯାଇକରି ରହିଥିତା ମାସେ 2 ମାସ, କି ମୁଇଁ ନି ଯା ବୋଲି କହିଥିଲା। ତାର୍ ଦଦା ଭେଇ ଅଛନ୍ ବୋଲି କହୁଛନ୍, ତାକର୍ ମା ବି କହୁଛନ୍, ମୋର୍ ଭେଇ ମାନେ ବି, ତାମାନେ ବି କହୁଛେ, ମୋର୍ ଦଦା ଭେଇ ମାନେ ମତେ ନେଇଛନ୍, ମତେ ପିଟି ନେଇଛେ, ଏନ୍ତା କରିଛେ ବୋଲି କହୁଛନ୍। ବଏଲେ ହେ ଆତ୍ମହତ୍ୟା ସାଙ୍ଗେ ସମାନଟେ ଆମେ ବୋଲି ଭାବୁଛୁଁ। ବାକି ଇଟା ସବୁ ଓଡ଼ିଶା ଲୋକ ଯେନ୍ କୀର୍ତ୍ତନ ପାର୍ଟି ଯେନ୍ ଧକ୍କା ତାମାନେ ସବୁ ମାରି ଦେଇକରି ଗଲା ମତେ ଲାଗୁଛି ଆମକୁ। ଆପଣମାନେ କାଣା ଭାବୁଛନ୍ ଦେଖୁନ୍, ମିଡିଆରେ ଯେନ୍ତା ଆମେ ଶୁଣୁଛୁଁ, ଯେନ୍ତା ହଉଛେ, ସେଟା ଆମେ ଭାବିକରି ଦେଖୁଛୁଁ ଯେ ବହୁତ ଖରାପ ବ୍ୟବହାର କରିଛନ୍ ସବୁ। ବାକି ସେ ତାର୍ କେଭେଁ ରହିଛନ୍, କେଭେଁ କରିଛନ୍, ସେଟାକେ ତ ଆମେ ତ ନି ଜାନୁ। ହେ କାଣା ପହେଲାରୁ ଏକେ ସାରି ପିଟି ମାରି ଦେଇଛେ ବୋଲି ସେଟିଂ କରିକି ପଲେଇଛେ କେଁ? ସେ ମିଡିଆ ବାଲା ଘିଚିକରି କଥାବାର୍ତ୍ତା ଲାଗିରି, ସେ ବି ତାର୍ ମନୁଷ୍ କହୁଛି ଯେ ମୁଇଁ ତାମାନେ ମୋବାଇଲ୍ ଦେଖୁଛି, ତାମାନେ ଧରୁଛେ, ମୁଇଁ ଖରାପ କଥା ଶୁଣୁଛେଁ ବୋଲି କହୁଛେ। ସେ ଖରାପ ବୋଲିକିରି ମୋବାଇଲ୍ ବି ସେ ଭାଙ୍ଗୁଛେ, ସେ ଛୁଆମାନେ ବି ଶୁଣୁଛନ୍ ବୋଲି କହୁଛେ ସେ। ବଏଲେ ଇଟା କାଣା ଇଟା ଚାଲିଛେ? କୀର୍ତ୍ତନ ପାର୍ଟିର ତାମାନେ ଇଏ ପୁରା ନର୍ଭସ୍ କରି ସବୁ ପଳେଇ ଯାଇଛେ।